ତ ଗାଇସ୍, ତମେ ଇ ପୁଆଲ ଗୁଦାକେ ଦେଖି ତ ପାରୁଥିବ, ଏଇଟା ପୁଆଲ ଗୁଦା। ତ କେତେ କଣ ହେଇଛେ ଦେଖମା ଚାଲ। ତ ଏଇଟା ଦେଖି ପାରୁଥିବ, ଏଇଟା କଣ କଣ ହେଇଛେ ଏଇଟା ଭିତରେ। ତ ଏଇଟା ଆମର ପୁଆଲ ଗୁଦା ମାନେ ଦେଖି ପାରୁଥିବ, ଏଇଟା ଆମର ପୁଆଲ ଗୁଦା। ଏଇଟା ଗୁଟେ କଣ ଦେଖ, ଏଇଠି ଦେଖ ଚାଲ। ତ ଦେଖି ପାରୁଥିବ, ଏଇଟା ବଡ଼ ଦେଖ। ତ ଦେଖି ପାରୁଥିବ, ଏଇଟା ବଡ଼ଟା, ଆର୍ ସବୁ ଇଟା କାଟିନୁ ଟିକେ, କଟା ହେଲାଟା ଦେଖି ପାରୁଥିବ। ଏହା ଅଧା କଟା ହେଲାଟା ଦେଖ। ତ ଇଆଡ଼େ ଦେଖମା, ସବୁ ପୁରା ଜହରି ଥିବା ହୋ। ପୁରା ଇଆଡ଼େ ଦେଖ କେତେଟେ ଅଛେ, ସକାଲେ ପୁରା ଫୁଟି ଯାଇଥିବା ନ। ସିଆଡ଼େ ଦେଖ କେତେଟେ ଅଛେ, ପୁରା ଫୁଟି ଯାଇଥିବା ନ ହୋ। ଆଉ ସକାଲେ ଦେଖମା। ତ ଗାଇସ୍, ସକାଲ ପାହି ଯାଇଛେ, ମୁଇଁ ଛତି ଘିଚି ଯାଇଛେଁ। ତ ଇଟା ଥାଲି, ଇଟା ପାନା ଆନିଛେଁ କାଟବାର୍ ଲାଗି। ତ ଦେଖି ପାରୁଥିବ ଇଟା ଛତି। ଦେଖୁଥିବ ଏଇଟା ଏଡ଼ି ଛତି। ତ ଭିତରେ ବି ଅଛେ, ଦେଖି ପାରୁଥିବ। ଚପଲ। ଖାଲି। ତ ଇଆଡ଼େ ଦେଖୁଥିବ, ସେ ଯେନ୍ ଦେଖେଇଥିଲି ବଡ଼ଟା ଗୁଟେ ଇଆଡ଼େ ବି ଫୁଟିଛେ। ଦେଖ। ଇଆଡ଼େ ଦେଖ, ଜହଟେ ବୋଲୁଛନ୍, ଦେଖ, ସତରେ ଜହଟେ ଫୁଟିଛେ। ଦେଖିପାରୁଥିବ। ତ ଇଟା ଆମର୍ ପୁଆଲ୍ ଗୁଦା ଥିନ୍ ଏତେ ଛତି ଫୁଟିଛେ, ଦେଖୁଥିବ। ତୁମର୍ ଗୁଦା ଥିନ୍ ଫୁଟସି କି ନାଇଁ, କମେଣ୍ଟ ଥିନ୍ ବତାବ। ଆଉ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନି ଭୁଲବ।